ପେଟକୁ ଭରିଛି ସେ ଦେଇ ଦାନା, ନ କରି କପଟ, ନ ରଖି ମନରେ ଛଳନା। ଧର୍ମର ମୂର୍ତ୍ତି ସେ, ନ୍ୟାୟର କୀର୍ତ୍ତି ସେ, ନୀତି ଆଦର୍ଶର ଚଳନ୍ତି ପ୍ରତିମା ସେ। ଆମର୍ ବରିକେଲ ପଞ୍ଚାୟତରେ ହେଉଥିବା ନିର୍ବାଚନୀ ସଭାରେ ଉପସ୍ଥିତ ମା ମାଉସୀ ମାନେ, ଭାଇ ଦାଦା ମାନେ, ସମସ୍ତଙ୍କୁ ମୋର ଜୁହାର। ପହଲା ତ ବହୁତ ବହୁତ ଧନ୍ୟବାଦ କହେମି ଆପଣକେ ମାନକେ। ଏତେ ଜାଗା ବୁଲଲିନ, ମୁଇଁ ପାଇକମାଲ ବ୍ଲକ ସାରଲିନ, ଆମର ଝାରବନ୍ଧ ବ୍ଲକ ବି ଅଧା ସାରଲିନ। ଇହାନି ଆପଣ ପଦମପୁରରେ ଯେନ୍ ଆପଣଙ୍କର ପଞ୍ଚାୟତର ଏକା ମୁଇଁ ଷ୍ଟାର୍ଟ କରିଛେଁ ଆଜିକା ମୋର୍ ବୁଲବାରଟା। ତ ଆଜି ଆପଣଙ୍କର ପଞ୍ଚାୟତରୁ ଶୁଭାରମ୍ଭ ଯେହେତୁ ହେଇଛେ, ଶୁଭାରମ୍ଭ ବି ଆମର ବାଇକ୍ ରାଲିରେ ହେଇଛେ, ଯେନ୍ଟା ଅଲଗା କେନ୍ସି ଜାଗାରେ ନାଇଁ ହେଇଥେ, ହେଟା ଆପଣଙ୍କର ପଞ୍ଚାୟତରେ ଏକା ହେଇଛେ। ତ ହେଥିର୍ ଲାଗି ବହୁତ ବହୁତ ଧନ୍ୟବାଦ କହେମି। ଆଉ ବାକି ପଞ୍ଚାୟତର କଥା ମୁଇଁ କହି ନାଇଁ ପାରେ ପଦମପୁର ବ୍ଲକର, ଲେକିନ୍ ଏତ୍କି ମୁଇଁ ଜାନିଛେଁ, ବରିକେଲ ପଞ୍ଚାୟତରେ ଯେତେ ସବୁ ଉନ୍ନତିମୂଳକ କାର୍ଯ୍ୟକ୍ରମ ମାନେ ହେଇଛେ, ହେଟା ଅଲଗା କେନ୍ସି ପଞ୍ଚାୟତରେ ହେତ୍କି ଉନ୍ନତିମୂଳକ କାର୍ଯ୍ୟକ୍ରମ ମାନେ ନାଇଁ ହେଇ। ସେଟା ଆପଣ କହିଛନ୍, ଆପଣଙ୍କର ପିଚୁ ରୋଡରୁ ଆରମ୍ଭ କରିକିନା ଯେନ୍ ଆମର ଛୋଟେ ଗାଁ ଅଛେ ଚିତାଖୋଲ, ଚିତାଖୋଲରେ ଆମେ ନୂଆ ଯେନ୍ ସ୍କୁଲ ବନ୍ଦ ହେଇଯାଇଥିଲା, ହେ ସ୍କୁଲ ବି ରିଓପନ କରିଛୁ, ତାକି ଛୁଆ ମାନେ ସେଟା ପଢି ପାରବେ କହିକିନା। ତ ମାନ୍ୟବର ମୁଖ୍ୟମନ୍ତ୍ରୀ ଖାଲି ଛୋଟ ଛୋଟ ବଡ ବଡ ଜାଗାକେ ନାଇଁ ଦେଖନ୍, ସେ ଗୁଟେ ଛୋଟ ଛୋଟ ଗାଁରେ ବି କେନ୍ତା କରି ସମସ୍ତେ ଠିକ୍ ସେ ରହି ପାରବେ, ଛୁଆ ମାନେ କେନ୍ତା କରି ଠିକ୍ ସେ ପଢି ପାରବେ, ସେଟା ବି ଧ୍ୟାନ ଦଉଛନ୍। ସେଟା ଚାରପାଲିରୁ ଆରମ୍ଭ କରି ହେଇଗଲା, ଚିତାଖୋଲ ହେଇଗଲା, ଫଟାମୁଡା ହେଇଗଲା, ଆପଣଙ୍କର ପଞ୍ଚାୟତର ସବୁ ଜାଗାରେ କାମ ହେଇଛେ। ଯେନ୍ କହେସନ୍ ନା, କେନ୍ MLA ରୁ ଆରମ୍ଭ କରିକିନା ଯେନ୍ ପ୍ରକାର ବି ଆମର ଉନ୍ନତିମୂଳକ ଯେନ୍ ପଇସା ମାନେ ଆସିଛେ, ଡେଭଲପମେଣ୍ଟ ଫଣ୍ଡ ମାନେ ଆସିଛେ, ଆପଣଙ୍କର ବରିକେଲ ପଞ୍ଚାୟତରେ ସବୁ ପ୍ରକାର ଉନ୍ନତି ହେଇଛେ। ଆହୁରି ଯଦି କେନ୍ସିଟା ବାକି ରହିଯାଇଛେ, ସେଟା ଆମେ ଆହୁରି ଆଗକେ କରମୁ। ଇହାନି ଆପଣ ମାନେ ସମସ୍ତେ ଇ ଜାଗାରେ ବସିଛନ୍, ତ ମା ମାନକେ ଏତ୍କି ଅନୁରୋଧ କରମି, ଏବେ ମତେ ବର୍ଷେ ଟାଇମ ମିଲିଥିଲା, ବର୍ଷେ ଭିତରେ ମୋର୍ ଦ୍ୱାରା ଯାହା ହେଇପାରିଲା ମୁଇଁ ସେଟା କରମି, ଆହୁରି ଆଗକେ ବି କରମି। ଆଉ ସବୁଥିରୁ ବହୁତ ଖୁସ୍ ଲାଗ୍ସି ଇ ଜାଗାରେ ୟୁଥ୍ ମାନକେ ଦେଖିକିନା। ୟୁଥ୍ ମାନେ ଇହାନି ଆମର୍ ସାଙ୍ଗେ ଜୁଡୁଛନ୍, ଆମର୍ ସାଙ୍ଗେ କାମ କରବାର୍ ଲାଗି ବାହାରୁଛନ୍, ସେଟା ଛୋଟ ଛୋଟ ଗାଁରୁ ବାହାରୁଛନ୍, ଯେନ୍ଟା ଆମର୍ ଲାଗି ବହୁତ ଖୁସିର କଥା ହେ କି ଚଲୋ, ମତେ ନିଜର ନାନୀ ହିସାବେ ଦେଖୁଛନ୍। ଆପଣ ମାନେ ବି ଅଛନ୍ ଇ ଜାଗାରେ ବସିଛନ୍, ଯେନ୍ ମାନେ ଆପଣ ମତେ ନିଜର ଝି ହିସାବେ ଦେଖୁଛନ୍। ଆଉ ମୁଇଁ ମୋର୍ ନିଜର, ମତଲବ, ମୋର୍ ଝିଅର କର୍ତ୍ତବ୍ୟ ଯେତ୍କି ଅଛେ, ମୁଇଁ ବର୍ଷେ ଭିତରେ ସେଟା ଯେତ୍କି ପାଲନ କରିଛେଁ, ଆଗାମୀ 5 ବରଷ ବେଲେ ଆପଣ ମାନେ ଯଦି ମତେ ସୁଯୋଗ ଦେବେ, ସେ 5 ବରଷ ଇହାନି ବର୍ଷେର କାମ ଯେତ୍କି କରିଛେଁ, ସେଟା ଆହୁରି ପାଞ୍ଚ ଗୁଣା ଅଧିକା କରମି। ଯେତ୍କି ବି ସୁବିଧା ହେଇଛେ, ଆହୁରି ମୋର୍ ଦ୍ୱାରା ଯେତ୍କି ହେଇପାରବେ ସୁବିଧା କରମି। ଯେନ୍ ଅଛନ୍ ନା, ମତେ ସୋର୍ ଅଛେ, ମୁଇଁ ଛୋଟେ ଥିଲି ବେଲେ ମୁଇଁ କେରମେଲା ବାହାରୁ ପଦମପୁରକେ ପଢି ଆସେ। ଇନୁ ଯେତେବେଲେ ପଢୁଥିଲି, ତ ସେତେବେଲେ ଇ ରାସ୍ତାଟା ବହୁତ ଛୋଟଟେ ଥିଲା, ବଟ୍ ଇହାନି ଇ ଜାଗାରେ ବିଜୁ ଏକ୍ସପ୍ରେସ ୱେ ହେଇଛେ। ଇହାନି ଆପଣ ମାନେ ଯେନ୍ ଯାଉଛନ୍, ସମସ୍ତେ ବିଜୁ ଏକ୍ସପ୍ରେସ ୱେରେ ଯାଉଛନ୍, ଯେନ୍ ଦେଖୁଛନ୍, ଏନ୍ତା ଗୁଟେ ଓଡ଼ିଶା ଉଦାହରଣ ପାଲଟିଛେ ସବୁ ଜାଗାରେ, ଆଉ ସ୍ପେଶାଲି ପଶ୍ଚିମ ଓଡ଼ିଶାରେ। ମୁଇଁ ନିଜେ ପୂର୍ବ ଓଡ଼ିଶାରେ ବିହା ହେଇଛେଁ। ଯେତେବେଲେ ମୋର୍ ଶାଶ୍ ଘରର୍ ଲୋକ୍ ଇନକେ ଆଏସନ୍, ଗୁଟେ କଥା କହେସନ୍, ତମର୍ ମାନକର୍ ଆଡ଼େ ଯେନ୍ତା ରୋଡ୍ ଅଛେ, ହେଟା ଆମର୍ ପୂର୍ବ ଓଡ଼ିଶାରେ ବି ନାଇଁନ। ଇଟା କେବଲ୍ ହେଇପାରିଛେ ବେଲେ ଆମର୍ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର ଦ୍ୱାରା ହେଇପାରିଛେ, ଅଲଗା କାହାରି ଲାଗି ନାଇଁ ହେଇପାରି। ତ ଆପଣ ମାନେ ତାକର୍ ହାତ୍ ମୁଠାକେ ଟାଣ୍ କରବେ ବେଲେ ଏନ୍ତା କାର୍ଯ୍ୟକ୍ରମ ଆହୁରି ବି ହେବା। ଯେନ୍ 5T school ମାନେ ହେଇଗଲା, ଟ୍ରାନ୍ସଫର୍ମେସନ ହେଇଗଲା, କହେସନ୍ ବେସିକ୍ ନିଡ୍ସ ଯେନ୍ଟା ଥିସି, ଏଜୁକେସନ ଛୁଆ ମାନକର୍ଟା। ତ ଛୁଆ ମାନକର୍ ଏଜୁକେସନ ଉପରେ ଲାଗି ସେ 5T transformation ହେଇଛେ ସବୁ ସ୍କୁଲରେ। ମା ମାନେ ଯେନ୍ ଭତ୍ତା ପାଉଛନ୍, ସେଟା 500ରୁ ଆରମ୍ଭ କରିକିନା ଇହାନି 500ଟା 1000 ହେଲାନ। ଯେନ୍ ମାନେ 700 ଟଙ୍କା ପାଉଥିଲେ, ଇହାନି 1200 ଟଙ୍କା ପାଉଛନ୍। ଆଉ ଯେନ୍ ମାନେ ଇହାନି 900 ଟଙ୍କା ପାଉଥିଲେ, 1400 ଟଙ୍କା ପାଉଛନ୍। ଆପଣ ମାନେ ସମସ୍ତେ ଜାଣିଥିବେ, ଇଟା ହଉଛେ ମଧୁବାବୁ ପେନସନ ଯୋଜନା, ଯେନ୍ଟା ଆମର ମାନ୍ୟବର ମୁଖ୍ୟମନ୍ତ୍ରୀଙ୍କ ନିଜସ୍ୱ ଯୋଜନା ଏ, ତାଙ୍କର ନିଜର ଯୋଜନା ଏ। ଯେନ୍ ବିଜୁ ସ୍ୱାସ୍ଥ୍ୟ କାର୍ଡ ଅଛେ, ବିଜୁ ସ୍ୱାସ୍ଥ୍ୟ କାର୍ଡରେ ଇହାନି ସମସ୍ତେ ଲାଭ ପାଉଛନ୍। ମା ମାନେ ଇଥିରେ ବି 5 ଲକ୍ଷ ଟଙ୍କା ଅଧିକା ପାଉଛନ୍। ଯେନ୍ ଇଣ୍ଟରେଷ୍ଟ ଫ୍ରି ଲୋନ୍ ଅଛେ, SHGର ଗ୍ରୁପ ମା ମାନେ ସେଥିରେ ବି 5 ଲକ୍ଷ ଟଙ୍କା ସେମାନେ ଇଣ୍ଟରେଷ୍ଟ ଫ୍ରି ଲୋନ୍।